ହାଏ ଫ୍ରେଣ୍ଡ, ଜୁହାର, ଜୟ ମା ସମଲେଇ। ଆଶା କରୁଛେଁ ସମସ୍ତେ ଭଲ୍ ଥିବେ, ତ ମୁଇଁ ବି ଭଲ୍ ଅଛେଁ। ଆଉ ଆପଣମାନେ ସାନ୍ଭି ବ୍ଲଗ ଦେଖୁଛନ୍ ତ ପ୍ଲିଜ ଲାଇକ୍, ସେୟାର, କମେଣ୍ଟ ଆଉ ସବସ୍କ୍ରାଇବ କରବାର ନାଇଁ ଭୁଲବେ। ତ ଆଜି ଏଛେନ୍ ହେଇଛେ 9 ବାଜଛେ, ତ ମୁଇଁ ସକାଲୁ ମାଣ୍ଡିଆ ପାଣି ପିଇଛେଁ। ଆଉ ମାଣ୍ଡିଆ ପାଣି ଟିକେ ପିଇ ଦେଇଛେଁ, ଯେହେତୁ ପେଟ୍ ଗରମ ନି ରହେ, ଥଣ୍ଡା ରହେସି, ତ ସେଟା ପିଇ ଦେଇଛେଁ। ଆଉ ଆଲମଣ୍ଡ ଆଉ କିସମିସ୍ ଖାଇଛେଁ। ଆଉ ସେଉଟେ ଆଉ କଦଲୀ ଗୁଟେ ଖାଇଛେଁ। ତ ଏବେ ମୁଇଁ ମୋର୍ ବ୍ରେକଫାଷ୍ଟ ଆଜି ନାଇଁ କରିନ, ଘରେ କିଛି ନାଇଁ ବନେଇ, ତ ଏବେ ମୁଇଁ ଭାତ ପାନ୍ ବସେଇ ଦେଇଛେଁ। ଦେଖୁନ୍, ଏଟା ଭାତ ପାନ୍ ବସେଇ ଦେଲିନ। ଆଉ ମୋର୍ ହଜବେଣ୍ଡ ମାର୍କେଟକେ ଯାଇଥିଲେ, ତ କାଲି ତ ସଣ୍ଡେ ଥିଲା, କାଲି ବି ଜଲଖିଆ ଆନିଥିଲେ। ଆଜିକା ମୋର୍ ମା ବାପା ଆସିଛନ୍ ବେଲେ କେତେ ବନାମି ବଇନି ବେଲେ ସେ ଗଲେ ଆରୁ ଘିନି ଆନଛନ୍ ଫେରକେ। ତ ଦେଖୁଁ କାଣା କାଣା ଘିନି ଆନଛନ୍ ଯେ। ତ ଏଇଟା ହଉଛି ପୁରୀ, ଏଇଟା ହଉଛି ବରା, ବିରି ବଡ଼ା, ଆଉ ଆଲୁ ଚପ୍, ଇଟଲି ଆନିଛନ୍। ଆଉ ଏଇଟା ହଉଛି ସୁଜି ଉପମା। ଏଇ ସୁଜି ଉପମା ବହୁତ ଟେଷ୍ଟି ଲାଗ୍ସି। ତ ଏତ୍କି ଜିନିଷ୍ ଆନିଛନ୍ ଖାଇବାର୍ ଲାଗି। ଆଉ ଏଇଟା ତ ଜାନିଥିବେ ଚଟନି ମାନେ, ବଢ଼ିଆ ବଢ଼ିଆ ଚଟନି ଦିଆ ହେଇଛି। ଏଇଟା ସାମ୍ବର ଚଟନି। ତ ଏଟାକେ ଢାପି ଦେମା ବଡ଼ ଜାଗା ଗୁଟେ ଆନିକରି। ତ ଏବେ ଆମର ହଜବେଣ୍ଡଟା ଗାଧି ଯାଇଛନ୍, ତ ଏବେ ସେ ତ ନାଇଁ ଖାଇବାର୍ ତାଲି, ତ ମୁଇଁ ଖାଇଦେସି। ମୁଇଁ ବେଶୀ ବେଲ୍ ଭୁକେ ରହି ନି ପାରେ, ତ ମୁଇଁ ଜଲ୍ଦି ଜଲ୍ଦି ଖାଇଦେସି। ତ ସେଥିର୍ଲାଗି ମୁଇଁ ଆଜି ଖେଇଦେମି ନ ଏଛନ୍। ତ ଏଛେନ୍ ମୁଇଁ ଖାଇମି, ମୋର୍ ବ୍ରେକଫାଷ୍ଟଟା ଏଇଟା ଆନିକରି ରଖିଛେଁ। ତ ଆଲୁ ଚପ୍ ଯୁଡ଼େ ଆନିଛେଁ, ଆଉ ବିରି ବଡ଼ା ଗୁଟେ ଆନିଛେଁ, ଉପମା ଟିକେ ଆଉ ପୁରୀ ଯୁଡ଼େ ଆନିଛେଁ, ଆଉ ଦି ପ୍ରକାର ଚଟନି ଆନିଛେଁ। ଏବେ ମୁଇଁ ଖାଇମି, ଆମ ଘରେ କିହେ ନି ଖାଇବାର୍ ତାଲି। ତ ଏଛେନ୍ ମୁଇଁ ମୋର୍ ବ୍ରେକଫାଷ୍ଟ ରେଡ଼ି କରିଦେଲିନ, ତ ଏବେ ମୁଇଁ ଖାଇମି। ଆଉ ମୋର୍ ହଜବେଣ୍ଡ ତ ଗାଧି ଯାଇଛନ୍, ଆଉ ମୋର୍ ମା ବାପା ଆଉ ମୋର୍ ଶାଶୁ ଶ୍ୱଶୁର ପଛେ ଖାଇବେ, ସେମାନେ ମିଶିକରି ଖାଏସନ୍ ଏକା ସାଙ୍ଗେ। ତ ମୁଇଁ ଆଜି ଆଘୁ ଖାଇଦଉଛେଁ, ମୁଇଁ ସବୁଦିନ ଏକା ଆଘୁ ଖାଏସି। ତାପରେ ମୋର୍ ହଜବେଣ୍ଡ ଆସବେ, ଏଛେନ୍ ଗାଧି ପାଧି କରି ଆଉ ଖାଇବାକେ ମାଗବେ, ଅଫିସ୍ ଯିବେ ଯେ। ତ ଏଇଟା ଦେଖୁନ୍, ମୋର୍ ମା ମୋର୍ ପାଖେ ବଇଛେ। ଖାଇବୁ ନ କାଁ ବଇନି ଯେ ନାଇଁ ଖାଏ ତାହେଲେ ବୋଲୁଛେ, ସକାଲୁ ନାଇଁ ଖାଏ ଜଲ୍ଦି। ବୋଇଲେ ସେ ନି ଖାଇବାର୍ ଏଇଟା ବସିଛେ। ସମସ୍ତେ ମିଶିକରି ଖାଇମୁ ବୋଲଛେ, ବୋଇଲେ ତାର୍ ସନ୍ଦେନ ଘେ ଅଟକିଛେ। ତ ଏଛେନ୍ ଏଟା ଖାଇ ବସିଛନ୍ ତାପନେ ବି ତ ଅଫିସ୍ ଯିବାର୍ ଲାଗି। କେନ୍ତା ଗୋବୋ ଗୋବୋ ଖାଇ ଦଉଛନ୍ ଦେଖୁନ୍। କଦଲୀ ଖାଇବ କେଁ? କଦଲୀ ଦେମି? ତ ଏଇଟା ଦେଖୁନ୍, ଦୁଇ ସମଧି ମିଶିକରି ଖାଉଛନ୍। ଆଉ ମୋର୍ ମା, ସେ ଆମର୍ ନାନୀ ଯେନ୍ ବାସନ୍ ମାଜସନ୍, ତାକର୍ ନେ କଥା ହଉଛି। ତ ଫ୍ରେଣ୍ଡସ୍, ଇଟା ଭାତ୍ ହେଇଗଲାନ, ତ ଭାତ୍କେ ଢାପି ଦେମା। ଆଉ ଇଟା ଝୁନଗା ଆଲୁକେ ଫ୍ରାଏ ମୋର୍ ମା ବସେଇ ଦେଇଛନ୍। ତ ଦେଖୁନ୍, ମୋର୍ ମା ଆଜି ରନ୍ଧା ବଢ଼ା କରିଦଉଛନ୍। ତାକର୍ ଜୁଏଁ ମୋର୍ ମାର୍ ଜୁଏଁ ବହୁତ ଭଲ୍ ପାଏସନ୍। ତ ଆମର୍ ଇ ତାର୍ ମାନେ ମୋର୍ ମାର୍ ହାତର୍ ରନ୍ଧା ବଢ଼ା ବହୁତ ଭଲ୍ ପାଏସନ୍। ଆଉ ଇଟା ଚନା ଦାଏଲ୍ ହେଇଥିଲା, ତ ଚନା ଦାଏଲ୍ ବସା ହେଇଛେ। ତ ହେଟା ମା ବି ପନିପରିବା ରଖି ଦଉଛନ୍, ଆଉ ମୋର୍ ମା ରନ୍ଧା ବଢ଼ା କରିଦଉଛେ ଆଜକା। ଆସିଛେ ଯେ। ପନିପରିବା ଘିନୁ ବେଲେ ହେଟା ଗୁଟେ ପନିପରିବା ଘିନା ହେଇଛେ, ଝୁନଗା, ସିମ୍, ବିନ୍ସ, ଆଉ କାଣା କାଣା ମାନେ ମା ଘିନିଛନ୍ ସବୁ, ଫୁଲକୁବି, ବନ୍ଧାକୁବି, ବାଇଗନ୍, ମାଖନ୍, ଚନା, ସେମି, ଟମାଟୋ, ସବୁ ଜିନିଷ୍ ରଖା ହେଇଛେ, କରଲା ବି ରଖା ହେଇଛେ। ତ ଇଟା ପନିପରିବା ରଖୁଛନ୍। ଦେଖୁନ୍, ଇଟା ବାଇଗନ୍ ଘିନା ହେଇଛେ, ଧନିଆ ପତର୍, ଗାଜର୍, ବିଟ୍ ବି ଘିନା ହେଇଛେ, ବିଟ୍ ଗୁଟେ କେନ୍ ଜାଗାନେ, ଇଟା ହଉଛେ ମାଖନ୍, ଟମାଟୋ, ସେମି, ଆଉ ଇଟା ହଉଛେ ଚନା, ଆଉ ହେଟା ଫୁଲକୁବି, ବନ୍ଧାକୁବି ବି ବୋଧେ ମା ଫ୍ରିଜ୍ ଥି ଭରି ସାରଲେନ। ତ ବନ୍ଧାକୁବି ବି, ଉଇଲ୍ ଶାଗ୍ ବି ଘିନା ହେଇଛେ। ତ ଏଦେ ଦେଖୁନ୍, ଇଟା ଉଇଲ୍ ଶାଗ୍ ଏ, ଇଟା ବନ୍ଧାକୁବି ଯୁଡ଼େ ଘିନା ହେଇଛେ, ଇଟା ବିଟ୍ ଅଛେ, କୁନ୍ଦ୍ରୁ ଅଛେ, ବହୁତ ପ୍ରକାର ପନିପରିବା ଆଜି ରଖା ହେଇଛେ। ତ ମା ଆଦେ ଫ୍ରିଜରେ ନାଇଁ ଭରବାର୍ ତାଲି, ଲାଉ ବି ରଖା ହେଇଛେ ଦେଖୁନ୍। ହେନ୍ତା କରି ଟିକେ ଟିକେ ପନିପରିବା ରଖା ହେଇଛେ ଆଜକା। ତ ଏଇଟା 4 ଦିନ ଯାସି ଆମ ଘରେ। ତ ଏଇଟା ମୋର୍ ମା ପନିପରିବା କାଟି ଦଉଛନ୍। ମୋର୍ ମା ମୋର୍ ପନଖି ଥି କାଟି ନି ପାରଲେ, ଯେହେତୁ ମୋର୍ ପନଖି ଥୋତୋଟା, ତ ମୁଇଁ ସେଥି ଏକା କାଟି ପାରସି, ଆଉ ମୁଇଁ ଏନ୍ତା ଲାଗନି ପନଖୁରେ କାଟି ନି ପାରେ। ତ ଏଇଟା ମୋର୍ ମା ପନିପରିବା କାଟି ଦଉଛେ ଆଉ ରନ୍ଧା ବଢ଼ା କରିଦଉଛେ ଆଜକା ଆମ ଘରେ। ଏଟା ମୁଇଁ ଆମିଲ୍ ରାନ୍ଧବାର୍ ଲାଗି କାକେର୍, ମାଖନ୍ କାଟିଛେଁ। ବାଇଗନ୍ ବି ଦେସନ୍, ମୂଲା ବି ଦେସନ୍। ତ ମୂଲା, ବାଇଗନ୍ ଅଛେ ଘରେ, ବାକି ବାଇଗନ୍ ନି ଦିଏ, ମୋର୍ ହଜବେଣ୍ଡ ନି ଖାନ୍ ଯେ। ମୂଲା ନିନ, ଆଉ ଏଇଟା ଟମାଟୋ ଦେଖୁନ୍ ଦେମି, ଆଉ ମୁଇଁ ଆମିଲ୍ ରାନ୍ଧମି। ଏଇଟା ତ ଚନା ଦାଲ୍ ହେଇଯାଇଛେ ଆଜିକା। ଆଉ ଏଇଟା ମୋର୍ ମା ବସେଇ ଦେଇଛନ୍ ଝୁନଗା ଆଉ ଆଲୁର ଫ୍ରାଏ। ହେଟା ତେଲ୍ ଡବା ଗୋ ମା। ଦେ ଖୁଲି ଦେମି, ଖୁଲି ନି ପାରବାର୍। ତ ଏଇଟା ଦାଲ୍ ମୁଇଁ ଖାଲି ଆର୍ ଭାତ ଖାଲି ବସେଇଛେଁ, ସେ ସବୁ କରିଦେମି ଆଜକା ବଏଲା। ଆଉ ମୋର୍ ମା କରିଦଉଛେ ଏଇଟା। ଏଟା ଟମାଟୋ ଦେଇକରି, ଲେସୁନ୍ ଲୁସୁନା ଦେଇକିନା ଦାଲ୍କେ ପରଜି ଦଉଛି ମୋର୍ ମା। ତ ଏଇଟା ଦେଖୁନ୍, ମୋର୍ ବାପା ଆର୍ ମୋର୍ ଶଶୁର କରି ବସିକରି ଇନ ଖାଲି କଥା ଲାହାଲୁଥିସନ୍ ଇ ଦୁଇଟା ସଦାବେଲେ। ଯେତେବେଲେ ଦେଖ କଥା ହଉଥିସନ୍ ଇମାନେ, ଆର୍ ଇମାନେ ଯାଇକି ଗଲେ ମିଶିକରି ଯାଏସନ୍ ଦୁଇଟା ସମୁଦି ପୁରା ସମାନ। ଏଇଟା ମୋର୍ ଶଶୁର ଏ, ଆଉ ଏଇଟା ମୋର୍ ବାପା ଏ। ହଁ, ସେ ଫେର୍ କହୁଛନ୍ ସବୁବେଲେ ପାନ୍ ବାହାର ଖାଉଛନ୍ ଦୁଇ ସମୁଦି, ସେଟା ବି କହିଦେ ବୋଲଛନ୍। ତ ଆଜି ମତେ ରନ୍ଧା ବଢ଼ାରୁ ଫୁରସତ୍ ମିଲିଛେ। ମୋର୍ ମା ଆସିଛନ୍ ଯେ ଆମର୍ ଇ ଟିକେ ମୋର୍ ମାର୍ ହାତରଟା ତୁନ୍ ତରକାରୀ ଖୁବ୍ ଭଲ୍ ପାଏସନ୍। ବେଲେ ମୋର୍ ମା ବଏଲା କି ବାବୁ ତ ମୋର୍ ହାତରଟା ଶୁକି କରସନ୍। ଆଉ ମୁଇଁ ରାନ୍ଧିଦେମି ବଏଲା, ଆଉ ମୋର୍ ମା ରାନ୍ଧି ଦଉଛେ, ହେଟା ସବୁ ରାନ୍ଧି ଦଉଛେ। ଖାଲି ଆମ୍ବିଲ୍ ଟିକେ ତୁଇ ରାନ୍ଧବୁ ବୁଇ ବୋଲଛେ। ବେଲେ ମୁଇଁ ଆମ୍ବିଲ୍ ଟିକେ ମୋର୍ ହାତରଟା ମୋର୍ ମା କେବେ ନି ଖାଏବାର୍। ଆର୍ 12 ଥିଲା ବେଲେ ମୁଇଁ କେନ ରାନ୍ଧୁଥିନି, ମୁଇଁ ତ ପଢ଼ାପଢ଼ି କରି ଯାଉଥିନି, ବେଲେ ମୁଇଁ ଦିନେ ବି ନି ରାନ୍ଧି। ତ ବେଲେ ଏଟା ମୋର୍ ମା କହୁଛେ ଆମ୍ବିଲ୍ ଟିକେ କରିଦେବୁ ବୋଲଛେ, ବେଲେ ଆମ୍ବିଲ୍ ଟିକେ କରିଦେମି। ଆର୍ ସେ ଭାତ୍ ଦାଏଲ୍ ତ ବସେଇଥିନି ସକାଲୁ ସକାଲୁ ଯେ ଭାତ୍ ଦାଏଲ୍ କେତେ ବେଲ୍ ଲାଗ୍ସି ହେବାରଟା ସେଟା ହେଇଗଲା। ଦାଏଲ୍ ହେଲାକେ ବି ମୋର୍ ମା ପରଜୁଛେ, ଆଲୁ ଝୁନଗାକେ ଫ୍ରାଏ କରିଦଉଛେ, ଉଇଲ୍ ଶାଗ୍ ରାନ୍ଧିଦେବା, ମୁଇଁ ଆମ୍ବିଲ୍ ଟିକେ ଖାଲି କରମି। ଆଉ ରାତି ବି କାଣା ରାନ୍ଧମି ଯେ ମୋର୍ ମାକେ ରନ୍ଧି ମଗାମି ବୋଲି ଭାବିଛେଁ। ଆଉ ପନିପରିବା ଟିକେ କାଟିଦେଲେ ହେବା, ବନ୍ଧାକୁବି ରାନ୍ଧମି ବୋଲି ଭାବିଛେଁ। ତ ଏବେ ବନ୍ଧାକୁବି ଏଇଟା କରିଦେମି, ବନ୍ଧାକୁବିକେ କାଟିଦେମି। ଏଛେନ୍ ଟିକେ ମୁଇଁ ବସିଛେଁ, ମତେ ଫୁରସତ୍ ମିଲିଛେ ଯେ। ଝୁନଗା ଫ୍ରାଏ ବସା ହେଇଛେ, ଇତିନେ ଆଲୁ ପଡ଼ବା। ତ ଏଇଟା ବାପାରଟା ଉଲଚି ଦେଇକରି ରଖିଦେଲିନ। ଏଇଟା ଆଲୁକେ ମୋର୍ ମା ସିଝେଇ କରି ରଖିଥିଲେ, ଆଉ ସେଟା ପକେଇଦେଲେ ଏଛେନ୍। ମୋର୍ ମା ଏଇଟା ତାକର୍ ଆଇଡ଼ିଆରେ ରାନ୍ଧିଛନ୍, ଆଉ ମୁଇଁ ଅଲଗା କରି ରାନ୍ଧସି ପୁରା। ଆଉ ମୋର୍ ମା ନୁ ଏଇଟା ମୁଇଁ ରାନ୍ଧବାରଟା ଶିଖିଗଲି ଆଜି ଗୁଟେ ନୂଆ ଜିନିଷଟେ ଯେ ଏନ୍ତା କରି ବି ବନେଇ ହେବା ସହଜ ଉପାୟରେ। ପହେଲା ଝୁନଗାକେ ଆଉ ଆଲୁକେ ମୋର୍ ମା ସିଝେଇ ଦେଇଥିଲେ। ଝୁନଗାକେ ପହେଲା ଗୁଟେ ଥି ସିଝେଇ ଦେଲେ, ତାର୍ ଉପରେ ପାତ୍ର ଗୁଟେ ରଖିକରି ସେଟାକେ ସିଝେଇ ଦେଲେ, ବହୁତ ଆସାନ ତରିକାରେ ହେଇଗଲା, ଯେନ୍ଟାକି ମୁଇଁ ନେଇ ଜାନିଥି। ଆଉ ଏଇଟା ଦାଏଲ୍ ଦେଖୁନ୍, ପରଝି ପୁରଝା କରି ରେଡି କରି ରଖିଦେଲେନ, ଗରମ ଅଛେ। ତ ମୁଇଁ ଚିମଠା ଥି ଉହ୍ଲେଇ ଦେସି। ତ ଏଛେନ୍ ମୁଇଁ ଆମ୍ବିଲ୍ ବସାମି। ମା, ପ୍ରେସର କୁକର ଟିକେ ଦିଅ। ଓହୋ, ଶାଗ୍ ପହେଲା ବସେଇ ଦେବୁ କେଁ? ହଁ, ପହେଲା ଶାଗ୍ ବସେଇ ଦେ, ଆଉ ମୁଇଁ ପ୍ରେସର କୁକର ଥି ଆମ୍ବିଲ୍ ରାନ୍ଧମି। ତ ଏଇଟା ମୋର୍ ବାପା ଘରେ ମୋର୍ ଲାଗି, ଆମ ଘରର୍ ଲାଗି ଚାଉଲ୍ ଆନି ଦେଇଛନ୍। ଫେର୍ ଆନି ଦେଇଥିଲେ ଯେ ଗୁଟେ ବସ୍ତା ଅଛେ ତାଲି। ତ ଏଇଟା ଦେ। ତ ଏଇଟା ମୋର୍ ବେଡରୁମ୍। ଆଜ୍ ସକାଲୁ ମୁଇଁ ସଫା ସୁତରା ନେଇ କରବାର୍, କେନ୍ତା ଅବସ୍ଥା ହେଇଛେ। ତ ଏଇଟା କରେ ମଗାମି ଟିକେ ସଫା କରି। ମା, ଏଥି କାଣା କାଣା ଦେଇକି ରାନ୍ଧଛୁ? ବାଇଗନ୍, ପାତଲଘଣ୍ଟା, ସେମି। ସବୁ ଅଛି। ହେଟା ଦେଇକରି ରାନ୍ଧେ, ବାଇଗନ୍, ପାତଲଘଣ୍ଟା, ସେମି ଦେଇକରି। ଆଉ ଏଇଟା ଆମର ମହାରାଜରଟା ବସିଛେ, ଯେହେତୁ ସେ କିଛି ନି ଖାନ୍, ବାଇଗନ୍ ବୁଗନା ନି ଦିଆ ହୁଏ। ତ ଏଇଟା ମୋର୍ ମା ତାକର ଶାଗକେ ପହେଲା ବସେଇ ଦେଇଛେ, ତେଲ୍ ଟିକେ, ସୁରସୋ ଟିକେ, ଲେସୁନ୍ ଟିକେ ପରଝି ଦେଇକିନା ଏଇଟା ଖାଲି ତାକର ଲାଗି ଶାଗ୍ ବସାଇଛେ। ଫେର୍ ଆମରଟା ଏଇଛନ୍ ରନ୍ଧା ହେବାର୍ ତାଲି, ଏଥିରେ ମାଖନ୍, ବାଇଗନ୍, ଆଉ କାଣା ଗୋ, ପାତଲଘଟା, ସେମି ପଡ଼ବା। ଆଉ ଇଟା ହେବା, ଇଟା ମୋର୍ ମା ରାନ୍ଧବେ। ତ ଇଟା ଆମର ମହାରାଜରଟା ହେଇଗଲାନ, ତାକର ଶାଗ୍। ଇ ଶାଗରେ କିଛି ନି ପଡ଼ି, ବାଇଗନ୍ ନାଇଁ, କିଛି ନାଇଁ, ଖାଲି ଲେସୁନ୍ ଆଉ ଟମାଟୋ ପଡ଼ିଛେ ଆଉ ସୁରସୋ ପଡ଼ିଛେ, ହେତ୍କି ନ। ଇଟା ସିଝା ହେଇକରି ରନ୍ଧି ଦେଇଛନ୍, ମୋର୍ ମା ରାନ୍ଧିଛନ୍। ତ ଇଛନ୍ ଆମରଟା ଫେର୍ ବସାବେ ଇଛନ୍ ଇଟାକେ। ତ ଇଟା ମୁଇଁ ମାଖନ୍ ଦେଇଛେଁ, କାକେର୍ ଦେଇଛେଁ, ଆଉ ଇଟା ମୁଇଁ ଆମିଲ୍ ରାନ୍ଧୁଛେଁ। ଆର୍ ହେଟା ଇ ବଡ଼ ବଡ଼ ପିସ୍ ଯେନ୍ ଦୁଇଟା ଅଛେ, ହେଟା ଆମୁଲ ଯୁଡ଼େ ପକେଇ ଦେଇଛେଁ, ଆଉ ଟମାଟୋ ପକେଇ ଦେଇଛେଁ। ବାଇଗନ୍ ନି ଦେଇ, ଯେହେତୁ ଆମର୍ ଇ ଖାନ୍ ନି, ତ ବାଇଗନ୍ ମୂଲା ବି ଆପଣମାନେ ଚାହିଁଲେ ଦେଇ ପାରବେ। ଆଉ ନୁନ୍ ହଲ୍ଦି ଦେଇ ଦେଇଛେଁ। ଆଉ ମୋର୍ ବାପା ବି ଆସିଛନ୍, ତ ସେ ବି ବାଇଗନ୍ ଖେଇ ନି ପାରନ୍, ତ ଇନଫେକ୍ସନ୍ ହେସି ତାହାକୁ, ଏଲାର୍ଜିକ୍, ସରି, ଏଲାର୍ଜିକ୍ ହେସି, ତ ସେ ନାଇଁ ଖାଇପାରନ୍। ତ ଇଟାକେ ମୁଇଁ ଇଛନ୍ ଗୁଟେ ସିଟି ମରେଇ ଦେମି, ଆଉ ଦହି ବେସାର ଦେଇକରି ଆମିଲ୍ ତୁନ୍ ରାନ୍ଧମି ମୁଇଁ। ତ ଇଟା ଦେଖୁନ୍, ଇଥିରେ ଆଗରୁ କାଁ ପାଏନ୍ ଟିକେ ଥିଲା ଯେ କଲା ହେଇଗଲା, ତ ଏବେ ମୁଇଁ ଇ ପଞ୍ଚ ଫୁଟନ୍ ପକେଇଦେମି। ତ ପଞ୍ଚ ଫୁଟନ୍ ଫୁଟିଗଲେ ଲେସୁନ୍ ଟିକେ ପକେଇଦେମି ଛେଚିକିନା, ଆର୍ ନିରସିଂହା ପତର୍ ଦେଇଦେମି। ତ ଲେସୁନ୍ ଦେଇଦେଲି, ଆଉ ଏଟାକେ ସିମ୍ କରିଦେମି। ଆର୍ ଏଛେନ୍ ନିରସିଂହା ପତର୍ ଟିକେ ପକେଇଦେମି, ଯେନ୍ ଭୃସଙ୍ଗ ପତ୍ର ବଲସନ୍। ତ ଏଇଟା ଦେଲେ ଆମିଲ୍ ନେ ବହୁତ ସୁନ୍ଦର ଲାଗ୍ସି। ତ ପାତଲ ଘଟାକେ ମୁଇଁ ସିଝେଇକି ରଖିଥିନି, ଏଥି ପକେଇ ଦେଇଛେଁ ଏଠି। ଯେନ୍ଟା ମାଖନ୍ ମୁଘ ଆରୁ ବାଇଗନ୍ ଯେନ୍ ସିଝେଇଥିନି, ସେଥିନେ ଏକା ଟମାଟୋ ବି ସିଝେଇ କରି ଦେଇଥିନି। ନି ପୁଡ଼େ ଗୋ ବାପା, ସିମ୍ ଏକା ଅଛି। ତ ଏଛେନ୍ ଏଟାକେ ଟିକେ ଘାଣ୍ଟି ଦେମା। ଆଉ ଏଛେନ୍ ଏଥିନେ ଯେନ୍ ଇଟା ବେସାର ଟିକେ ବାଟି କରି ରଖିଥିନି, ଦେଖୁନ୍। ତ ଏଇ ବେସାରକେ ରୁକି ଦେସି ମୁଇଁ। ତ ଆପଣମାନେ ବେସାର ନି ଦେଇକରି ବି ବନେଇ ପାରବେ। ମତେ ଭଲ୍ ଲାଗ୍ସି ବେସାର, ତ ମୁଇଁ ବେସାର ଦେସି। ଟିକେ ଏଇଟା ଜଷ୍ଟ ହେଇଗଲେ ହଲ୍ଦି ଟିକେ ଦିଅ ତ, ହଲ୍ଦି ଦେବା। ଟିକେ ବାଗିର ହଲ୍ଦି ପକେଇଦେମି, ଏଇଟା କଲର୍ ବଢ଼ିଆ ହଲ୍ଦିଆ ଦିଶବା। ତ ହଲ୍ଦି ଟିକେ ମୁଇଁ ପକେଇଦେମି, ଇଛାନ୍ କଲର୍ ହଲ୍ଦିଆ ଦିଶବା। ତ ଏଇଟା ଭଲ୍ କରି ଭାଜି ହେଇଗଲାନ, ବାସ୍ନାରୁ ଜଣା ପଡୁଛି ଦେଖୁନ୍। ତ ଇଛାନ୍ ଯେନ୍ ସିଝେଇ ସୁଝା କରି ପନିପରିବା ରଖିଥିନି, ସେଟାକେ ପକେଇଦେମି ଏଥିରେ। ତ ଦେଖୁନ୍, ଏଇଟା ସେ ସିଝାଲା ପନିପରିବା ଏ। ତ ଏଇଟା ପକେଇଦେଲି। ତାପରେ ଦହି ଆଉ ବେସନ ଟିକେ ପାଉଡର ମିଶେଇ ଦେମା, ଗୁଲେଇ ଦେମା। ଆଉ ଆମିଲ୍ ତୁନ୍ ହେଇଯିବା ଆମର ଆମିଲ୍ ଲେଥା। ତ ଏଇଟାକେ ଟିକେ ସିମ୍ କରିଦେଇଥାଉଁ ଏବେ। ଆଉ ଇଛନ୍ ଆମେ ଦହି ଆଉ ଆମର ବେସନକେ ଟିକେ ଗୁଳେଇ ଦେମା ଆଉ ପକେଇଦେମା। ଏଟା ଦେଖୁନ୍, ଇଟା ବେସନ ଟିକେ ବାହାର କଲିନ। ଏବେ ଇଥିନେ ଦହି ପକେଇଦେମା, ଆର୍ ଦହି ଆର୍ ବେସନକେ ଫେଣ୍ଟି କରି ହେ ଯେନ୍ କେତେ? ଆର୍ ଟିକେ ଦେମା। ଏତ୍କି? ଏତେ? ଆର୍ ଟିକେ ଦେ, ବନେ କରି ଲାଗୁ। ତ ଇଛାନ୍ ଇଟାକେ ଭଲ୍ କରି ଫେଣ୍ଟି ଦେମା। ତ ହେଟାକେ ଭଲ୍ ଭାବରେ ମିକ୍ସ କରିଦେମା, ଆଉ ଟିକେ ପାଏନ୍ ପକେଇଦେମା ହେଥିନେ। ପାଏନ୍ ଦେ। ହାଟା ଅଛି ପାଏନ୍, ର ଦଉଛେ। ତ ଏଇଟା ଦହି ଆର୍ ବେସନକେ ଭଲ୍ କରି ଗୁଲେଇ ଦେନୁ। ଏଛେନ୍ ଇଥିନେ ପକେଇଦେମା, ଯେନ୍ ଦହି ବେସନ ଗୁଲା ହେଇଛି। ତ ଏନ୍ତା କରି ଆମିଲ୍ ରାନ୍ଧି, ଏଇଟା ଟିକେ ଫୁଟି ଗଲେ ହେଇଯିବା। ମୁଇଁ ଯେହେତୁ ଆଗରୁ ପରଝନା ଦେଇଦେଲିନ, ତ ଆପଣମାନେ ପଛେ ପରଝନା ଦେଲେ ବି ହେବା। ଦେଖୁନ୍, ତ ଏନ୍ତା କରି ଆପଣମାନେ ଆମିଲ୍ ଲେଥା କରବେ। ତ ଦେଖୁନ୍, ଇଟା ଆମର୍ ଆମିଲ୍ ତୁନ୍ ଇଛନ୍ କେନ୍ତା ଦିଶୁଛେ କହୁନ୍। ପରଝନା ଟିକେ କମ୍ ହେଇଥିଲା ବେଲେ ମୁଇଁ ଭଲକିନା ପରଝି ଦେଲି। ତ ଇଟା ହଉଛେ ଆମର୍ ପଶ୍ଚିମ ଓଡ଼ିଶାର ବହୁତ ବଢ଼ିଆ ଜିନିଷଟେ, ଯେନ୍ଟା କି ଲେଥା ବଲସନ୍। ତ ଇଟା ପଶ୍ଚିମ ଓଡ଼ିଶାର ଲେଥା ତୁନ୍ ବଲସନ୍। ଦେଖୁନ୍, ଇଟା ସେ ଲେଥା ହେ। ଆପଣମାନେ ଏଥିରେ ବହୁତ ହି ଟେଷ୍ଟି ଲାଗ୍ସି। ଏଥିରେ ଆପଣମାନେ ମୂଲା ଦେଇ ପାରବେ, କଡି ଦେଇ ପାରବେ, ଚନା ବି ଦେଇ ପାରବେ, ବେସାର ଦେଇକରି ବି ରାନ୍ଧି ପାରବେ। ଅଧା ଲୋକ୍ ବେସାର ନାଇଁ ଦିଅନ୍, ତ ଏନ୍ତା ପ୍ରେସର ଦେଇକରି ଘାଏ ରାନ୍ଧି ଦେଖୁନ୍, ବଢ଼ିଆ ଲାଗ୍ସି। ଦେଖୁନ୍ କେନ୍ତା ସୁନ୍ଦର ସୁନ୍ଦର ହେଇଛେ। ଆଲୁ, ସରି, ବାଇଗନ୍ ପଡ଼ବା, କାକେର୍ ପଡ଼ବା, ମୂଲା ପଡ଼ବା, ଟମାଟୋ ଦେବେ, କରଡି ଦେବେ, ଚନା ଦେଇକରି ରାନ୍ଧବେ, ବେସାର ଦେଇକରି ବେଲେ ଖୁବ୍ ଟେଷ୍ଟି ଲାଗ୍ସି। ତ ଦେଖୁନ୍। ତ ହେଟା ରାତିର୍ ଲାଗି ବନ୍ଧା କୋବି ତରକାରୀ ରାନ୍ଧମୁ ବେଲେ ଏତେ ବେଲୁ ଏକା କାଟି ଦଉଛୁନ। ତ ଫ୍ରେଣ୍ଡସ୍, ମୋର୍ ମା ତ ରନ୍ଧା ବଢ଼ା କରିଦଉଛନ୍। ମୁଇଁ ଗାଧି କରି ଆଇଲି ଏଇଟା, ଆଉ ମଖା ଘଷା କରୁଛେଁ। ଜଷ୍ଟ ଗାଧି କରି ଆଇଲି। ମୁଇଁ ହେନ୍ତା ବେଶୀ କିଛି ଜିନିଷ୍ ସାଧା ଘରେ ଥିଲେ ୟୁଜ୍ ନି କରେ, ଖାଲି ଫେୟାର୍ ଆଣ୍ଡ ଲଭଲି ଟିକେ ୟୁଜ୍ କରସି। ମତେ ଫେୟାର୍ ଆଣ୍ଡ ଲଭଲି ଏକା ଭଲ୍ ଲାଗ୍ସି, ଆଉ ବେଶୀ କେହନି କ୍ରିମ୍ ମୁଇଁ ମାଖେନି। ତ ମୁଇଁ ଫେୟାର୍ ଆଣ୍ଡ ଲଭଲି ଟିକେ ୟୁଜ୍ କରସି, ଆଉ ପାଉଡର୍ ଟିକେ ନର୍ମାଲ୍ ଘରେ ସାଧା ଯେନ୍ତା ଥିସି ମୁଇଁ ସବୁଦିନ। ମତେ ବେଶୀ କିଛି ସାଧା ଘରେ ଥିଲେ ମାଖବାକେ ଭଲ୍ ନାଇଁ ଲାଗେ। ଏନ୍ତା ଫାଉଣ୍ଡେସନ୍ ଫାଉଣ୍ଡେସନ୍ କିଛି ନାଇଁ ଲଗେଁ। କେନ୍ ବିହାଘର୍ ଗଲେ ବି ମୋର୍ ହଜବେଣ୍ଡର ଇଚ୍ଛା ନାଇଁ, ହେନ୍ତା ଜିନିଷ୍ ମାନେ ଲଗାଲେ ଭଲ୍ ନି ଦିଶେ ବଲସନ୍। ତ ସେଥିର୍ଲାଗି ଫାଉଣ୍ଡେସନ୍ ହିଁ ବେଶୀ ୟୁଜ୍ ନି କରେ। ଏଛେନ୍ ତ ଗାଧି କରି ଆଇଲିନ, ତ ମୁଇଁ ଏଛେନ୍ ଆଘୁ ଖାଇଦେମି ଆମ ଘରେ। ଯେହେତୁ 12:30 ହେଇଛେ, ବାପା ବି ନି ଖାନ୍, ମୋର୍ ଶ୍ୱଶୁର। ଆଉ ମୋର୍ ଶାଶୁ ତ 2 ବଜେ ଖାଏସନ୍। ମୁଇଁ ଖାଲି ଆମ ଘରେ ଆଘୁ ଖାଇଦେସି। ମୋର୍ ହଜବେଣ୍ଡକେ ଆଘୁ ଅଫିସରୁ ଆଏଲା ତକ୍ 2:30 ବଜେ ତକ୍ ମୁଇଁ ଜୁଗୁଥିଲି। ତ ଏବେ ଆଉ ନାଇଁ ଜୁଗବାର୍ ନ। ସେ ମତେ ଗାଲ୍ ଦେଲେ ସବୁଦିନ, କାଣା ଏଟା ଜୁଗୁଛ, ପେଟ୍ ଗରମ୍ ହେଇଯିବା ବଇଲେ। ବେଲେ ମୁଇଁ ଏବେ ଆଉ ନାଇଁ ଜୁଗବାର୍ ନ ତାଙ୍କୁ। ତ ଆମର୍ ମହାରାଜ ଫୋନ୍ କରିଥିଲେ ଅଫିସରୁ, ବେଲେ କାଣା OTP ମାଗବାର୍ ଥିଲା, ତ ସେଥିର୍ଲାଗି ମତେ ଫୋନ୍ କରିଥିଲେ ସେ। ତ ଘରେ ଥିଲେ ମୁଇଁ ସିମ୍ପଲ୍ ଏତ୍କି ନ ହିଁ ସବୁଦିନ ଲଗାସି, ଆଉ କିଛି ୟୁଜ୍ ନି କରେ ଡେଲି। ଆଉ କାଣା ଲଗାମା? ଆଉ ଖାଲି ରାପି ଟିକେ ହେସି, ଆଉ ମୁଇଁ କାନରଟା କେନ୍ ପିନ୍ଧିକି। ତ ଫେର୍ କେ ହେଟା ଆମର୍ ଇ ଫୋନ୍ କଲେ ମହାରାଜ, ବେଲେ ହେଟା ଫୋନ୍ ଟିକେ ଏଇଟା ରଖିଦେଲି, ଅଧାରେ ଭିଡ଼ିଓ ଅଫ୍ କରିଦେଇଥିଲି, ଫେର୍ କେ ଭିଡ଼ିଓ ଏଇଟା ବନାଲି। ତ ବେଲେ ଇ କାନରଟା ମୁଇଁ କାଁ ହେଲା ଯେ ନାଇଁ ପିନ୍ଧେ ଜାନଛନ୍ କେଁ? ଇ କାନରଟା ଗୁଟେ ମୋର୍ ଜଣେ ଅଛନ୍ ଆମର୍ ଘରର୍, ତ ସେମାନେ ମୋରଟା ଫୁଡ଼େଇ ଦେଇଥିଲେ, ଛୋଟ୍ ବେଲେ କାନ ଫୁଡ଼େଇ ଦେଇଥିଲେ। ତ ଇ କାନର୍ ଲୁରକି ପୁରାବାର୍ ଜାଗା ଟିକେ ଛୋଟ୍ ହେ, ତାର୍ ମାନେ ଲମା ହେଇଯାଇଛେ, ତ ବେଶୀ କାନରଟା ପିନ୍ଧିଦେଲେ ଏଇଟା ଛିଡ଼ି ଛୁଡ଼ା ହେଇଯିବା ବୋଲି ମୁଇଁ କାନରଟା ବେଶୀ ୟୁଜ୍ ନି କରବାର୍। ଡର୍ ଲାଗ୍ସି ମତେ, ବେଲେ ହେଥିର୍ ଲାଗି କେନ୍ ଗାଁ ଗଣା ଗଲେ, କାହିଁ କାହିଁକି ଗଲେ ମୁଇଁ ସେ କାନରଟା ମାନେ ୟୁଜ୍ କରସି। ତ ଖାଲି ମୁଇଁ ଏନ୍ତା ଜଟ୍ ଜୁଟା ଛିଡ଼େଇ କରି, ଜଟ୍ ବି ହେତେ ଛିଡ଼େଇ ନି ଜାନେ, ହେନ୍ତା ଯେନ୍ତା ଜାନସି ହେନ୍ତା ଛିଡ଼େଇ ଛୁଡ଼ା ଦେସି। ଆଉ ଘରେ ଥିଲେ ନର୍ମାଲ ଖୋପା ଗୁଟେ ହେଇକରି ଏକା ଘରେ ଥିସି। ତ ହେଟା ମୋର୍ ବାପା ଆଉ ମୋର୍ ଶଶୁର କଥା ହଉଛନ୍। ଯେହେତୁ ମୋର୍ ବାପା ମୋର୍ ଲାଗି ଚାଉଲ୍ ଆନି ଦେଇଛନ୍ ଆମ ଘରର୍ ଲାଗି, ବେଲେ ଚାଉଲ୍ ଘିନବାକେ ନି ପଡ଼େ ଆମକୁ। ତ ବେଲେ ବାପା ହେଟା ଚାଉଲ୍ ଆନି ଦେଇଛନ୍ ଯେ ମୋର୍ ଶଶୁର ବଲୁଛନ୍, ଏଟା କେନ୍ ଚାଉଲ୍, ପୂଜା କି ସରନା କି କେନ୍ ଚାଉଲ୍ ଏଟା ସମଧି ବୋଲି ପଚରୁଛନ୍। ହେଟା ମୋର୍ ବାପା କଥା ହଉଛନ୍ ତାଙ୍କର୍ ସହିତ। ତ ଏବେ ମୁଇଁ ରାପି ହେଇ ସାରିଲିନ, ଟିକେ ରାପି ଟିକେ ସାରୁଛେନ, ଆଉ ଏବେ ମୁଇଁ ମହାପୁରୁକେ ମୁଡ଼ିଆ ମାରିକରି ଖୁଏଇଯିମି, ଭାତ ଖୁଏଇଦେମି ନ। 12:30 ହେଇଛି। ତ ଏବେ ମୁଇଁ ଯାଏସି, ମହାପୁରୁ ମୁଡ଼ିଆଟେ ମାରିଦେମି। ସେଟା ମୁଇଁ ମହାପୁରୁକେ ପୂଜା ନାଇଁ କରେ, ଖାଲି ମୁଡ଼ିଆଟେ ମାରସି। ତ ବ୍ଲଗ୍‌ରେ ନାଇଁ ଦେଖେନ, ଯାଏସି ମହାପୁରୁକେ ମୁଡ଼ିଆଟେ ମାରିଦେମି, ଆଉ ଏବେ ଖାଇଦେମି ନ। ତ ବାଲ୍ ବି କେତେ ଝରୁଛେ ଦେଖୁନ୍, ବହୁତଟେ ବାଲ୍, ଦିହ ଯାକର ବାଲ୍ ହେଇଯାଏସି। ବହୁତ ବାଲ୍ ଝରୁଛେ ଆଜିକାଲି ଶଙ୍କରନ। ଏଇଟା ଗୋଟେ ଚିନ୍ତାର କାରଣ ହେଇଗଲାନ ବାଲ୍ ଝଡ଼ବାରଟା। ତ ହେଟା ମା ଚାଉଲ ଭରୁଛନ୍, ଆମ ଘରେ ଆନିଦେଲଟା ମୋର୍ ମା ବାପା। ତ ଏଇଟା ସମସ୍ତେ ବସିଛନ୍, ମୋର୍ ବାପା ହେଟା ଉଲ୍ନିଛନ୍। ତ ମୁଇଁ ଯାଏସିଁ ଏବେ ଖେଇଦେମି ନ, ମତେ ଭୋକ୍ କଲାନ। ତ ଏଇଟା ମୋର୍ ମା ବନ୍ଧାକୁବି ତରକାରୀ ବି ରାନ୍ଧି ଦେଇଛନ୍। ମୁଇଁ ପାଏନ୍ ଚଲେଇଛେଁ ଗୋ ମା, ଏକୁଆରେ ମୁଇଁ ପାଏନ୍ ଲଗେଇ ଦେଇଛେଁ। ହଁ, ସୋର୍ କରିକରି ବନ୍ଦ କରମି। ତ ଏଇଟା ମୁଇଁ ଭାତ ଖାଉଛେଁ। ନାଇଁ ଗୋ ମା, ମୁଇଁ ମିର୍ଚା ନାଇଁ ଖାଏଁ। ତ ଏଇଟା ହଉଛେ ଆଲୁ ଆର୍ ଝୁନଗା ଫ୍ରାଏ, ମୋର୍ ମା କରିଛନ୍। ଡାଲି ବି ମୁଇଁ ରାନ୍ଧିଥିଲି, କିନ୍ତୁ ମୋର୍ ମା ପରଝନା ଦେଇଛନ୍, ଶାଗ୍ ରାନ୍ଧି ଦେଇଛନ୍, ଆମ୍ବିଲଟା ମୁଇଁ ରାନ୍ଧିଛେଁ, ଆଉ ଭାତ। ଆଜି ଏତ୍କି ନ ଜିନିଷ୍ ହେଇଛେ। ତ ଏବେ ମୁଇଁ ଖାଇ ବସଲି ନ। ଖାଇ ସାରିଲା ପରେ ମୋର୍ ଶଶୁର ଆଉ ମୋର୍ ବାପା ଖାଇ ବସବେ। ଭଲ୍ ଲାଗୁଛେ, ସବୁ ଭଲ୍ ଲାଗୁଛେ। ତ ଫ୍ରେଣ୍ଡସ୍ ମାନେ, ମୁଇଁ ଖାଇ ସାରିଲି ନ, ଏଛେନ୍ ମୋର୍ ବାପା ଯୁଡ଼େ ଖାଇ ବସିଛନ୍। ଦେଖୁନ୍, ଏଇଟା ଖାଇ ବସିଛନ୍। କ୍ୟା ବୋଇଲ ବାପା? ଆମିଲ ଭଲ୍ ଲାଗୁଛେ କି? ବାପା ଗୋ, କାଣା ଖାଇଲେ ମାଗବ ମାକେ? ଦୁଇ ଜଣ। ତ ଫ୍ରେଣ୍ଡସ୍, ଏଛେନ୍ ସନ୍ଧ୍ୟାର 6 ବାଜଛେ, ତ ଆଜିର ବ୍ଲଗ୍ ଏତ୍କିରେ ମୁଇଁ ରଖୁଛେଁ। ଫେର୍ କାଲ୍‌କି ଗୁଟେ ନୂଆ ଭିଡ଼ିଓ ଧରିକିନା ଆସ୍ମି। ଟାଟା, ବାଏ।